ସୁରୁ ସୁରୁ ମୁଗ୍ ବରା, ଚିନିତି ପଡ଼ଲେ ରସବରା, ରସବରା ଯେ ଖାଇ ଜାନିଛେ, ହେକଉଥିବା ରାଏତ୍ ସାରା, ସୁରୁ ସୁରୁ ମୁଗ୍ ବରା। ଜୟ ମା ସମଲେଇ। ସମକୁ ମୋର୍ ଜୁହାର୍, ମୁଇଁ ନନ୍ଦିନୀ। ସ୍ୱାଗତ କରୁଛେଁ ଆପଣ ସମସ୍ତଙ୍କୁ ରସବରାର ରେସିପିକେ ଦେଖବାର୍ ଲାଗି। ରସବରା ଯେନ୍ଟା କି ଆଘରୁ ବହୁତ ତିଆରି ହଉଥିଲା ଘରମାନକେ, ଆଜକାଲ୍ ବହୁତ କମ୍ ହେଇଗଲାନ। କେହି କେହି ଆଜକାଲ୍ ବନଉଛନ୍ ଆଉ କେହି ବନାବାର୍ ହିଁ ନାଇଁ। ରସବରା ବୋଲିକିରି ଗୁଟେ ମିଠା ଥିଲା ବୋଲି ଛୁଆମାନେ ଆଜକାଲ୍ ଖାଇବାରଟା ଭୁଲି ଗଲେନ। ଆପଣମାନେ ତ ଘରେ ବନଉଥିବେ ରସବରା, କିନ୍ତୁ ମୁଇଁ କେନ୍ଥେଇକିରି ବନେଇଛେଁ, ତ ଚାଲୁନ୍ ଦେଖମା। କେତେ ବଢ଼ିଆ ରସ୍ ପିଇଛେ ଦେଖୁନ୍। ଆଉ ମୁଇଁ ଶାଗୁଆ ମୁଗ୍ ଦାଇଲ୍ ଥି ବନେଇଛେଁ, ମାନେ ଚୁପା ଥିଲା ମୁଗ୍ ଦାଇଲ୍ ଥି ବନେଇଛେଁ। ହଲଦିଆ ମୁଗ୍ ଦାଇଲ୍ ଥି ବି ବନାସନ୍। ମୁଇଁ ଟିକେ ଚୁପା ଥିଲା ମୁଗ୍ ଦାଇଲ୍ ଥି ବନାବାର୍ ଲାଗି ବେଶୀ ପ୍ରିଫର୍ କରସି, କାଏଁଥିର୍ ଲାଗି କି ଏଥିରେ ବେଶୀ ଭଲ୍ ଲାଗ୍ସି, ଟେଷ୍ଟ ବି ଭଲ୍ ଲାଗ୍ସି ଆଉ ବଢ଼ିଆ ସଫ୍ଟ ବି ହେସି, ନରମ୍ ହେସି। ତ ଚାଲୁନ୍ ଦେଖମା କେନ୍ଥେଇ କରି ମୁଇଁ ଏଥିରେ ବନେଇଛେଁ ରସବରା। ଆଜିର ଇ ରସବରାର ରେସିପି ଯଦି ଆପଣଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ ଆଉ ସେୟାର କରବାର୍ ଲାଗି ବିଲକୁଲ ବି ନାଇଁ ଭୁଲ୍। ଇଟା ହଉଛେ ଶାଗୁଆ ମୁଗ୍ ଦାଇଲ୍, ଫାଲ୍ ମୁଗ୍ ଦାଇଲ୍ ଆଏ। ଚୁପା ଅଛେ ଏଥି, ଚୁପାକେ ମୁଇଁ ନାଇଁ ଅଲଗେଇ, ବିନା ଚୁପା ବାଲା ମୁଇଁ ନାଇଁ ନେଇ, ଚୁପା ବାଲା ମୁଗ୍ ଦାଇଲ୍। ଆଉ ସେଥି ମୁଇଁ ଦେଇଛେଁ ମୁଠେ ବାଗିର୍ ବିରି। ଯେନ୍ସି ବି ଗିନାଥି ଆପଣ ମାପ୍ ନେବେ, ସେଥି ସବୁ ମାପ୍ ନେବାକେ ପଡ଼ବା, ମାନେ ଚିନି ଆଉର୍ ପାଏନ୍ ବି। ବେଲେ ହେଥିର୍ ଲାଗି ସେ ଗିନାକେ ଆପଣ ରଖିଥିବେ, କେନ୍ଥି ମାପ୍ ନେଇଛନ୍ ଯେ ସୋର୍ କରିଥିବେ। 4 ଘଣ୍ଟା ଇଟାକେ ମୁଇଁ ବତରାଲା ଉତରୁ ଏନ୍ତା ଫୁଲିଯିବା ଇଟା। ଇଟାକେ ଆମେ ତେତରୁ ଧୁଇ କରି ଭଲ୍ କରି ବାଟ୍ମା। ପହେଲାନୁ ବି ଭଲ୍ କରି ଧୁଇ କରି ବତରାବେ, ବତରାଲା ବେଲେ। ନାଇଁ ତ ଏଥିରେ ଗୁଢ଼ି ଗୁଢ଼ା ବି ଥିସି, ଗୁଢ଼ାବାକେ ବି ପଡ଼ବା। ଦାଇଲ୍ ଜିନିଷଟା ଏ। ଭଲ୍ କରି ଧୁଇଲା ଉତରୁ ଇତାର୍ ଚୁପା ଅଲଗା ଆଉ ଦାଇଲ୍ ଅଲଗା ହେଇଯିବା। କିନ୍ତୁ ମୁଇଁ ଏଥିରେ ଚୁପା ବି ନାଇଁ ଫିକି, କାଁ କରି କି ଚୁପାରେ ବହୁତ ଫାଇବର୍ ଅଛେ, ଆଉ ମୁଗ୍ ଦାଇଲ୍ ହେନ୍ତେ ବି ଦାଇଲ୍ ମାନକର୍ ଭିତରେ ରଜା ଏ, ଭିଟାମିନ୍, ପ୍ରୋଟିନ୍ ଏଥିରେ ଭରପୁର ମାତ୍ରା ଥି ଅଛେ। ଇତାକେ ଚାଲୁନ୍ ଏଛିନି ଆମେ ବାଟି ଦେମା ମିକ୍ସି ଗ୍ରାଇଣ୍ଡର ଥି, କିନ୍ତୁ ପାଏନ୍ ଆମେ ବିଲକୁଲ ବି ନାଇଁ ଦଉଁ। ଯେନ୍ ପାଏନ୍ ଟିକେ ଏଥିରେ ଥିବା, ହେଇ ଟିକେ ରଞ୍ଚେ ପାଏନ୍ ଥି ହେବା, ଆଉ ପାଏନ୍କେ ଭଲ୍ କରି ନିଥରେଇ କରି ଆମେ ବାଟ୍ମା। ପାନିଆ ହେଇଗଲେ ବରା ଭଲ୍ କରି ତିଆରି ହେଇ ନାଇଁ ପାରେ। ବେଲେ ହେଥିର୍ ଲାଗି ଏଥି ଆମେ ପାଏନ୍ ଆଉ ଏକ୍ସଟ୍ରା ଆଡ଼୍ ନାଇଁ କରୁଁ, ଆଉ ଟିକେ ଦରଦର ହେଇକରି ବାଟ୍ମା, ପୁରା ଚିକନ୍ କରି ଆମେ ନାଇଁ ବାଟୁଁ। ଦେଖୁନ୍, ଇଟା ବାଟି ହେଇଗଲାନ। ମୁଇଁ ମିକ୍ସି ଜାର୍ ଥୁ ଇଟା ବାହାର୍ କରିଦଉଛେଁ। ପାନିଆ ବିଲକୁଲ ବି ନାଇଁ କରବେ। ପାନିଆ କରିଦେବେ ବେଲେ ଆଉ ସେଟା କିଛି କରି ନାଇଁ ପାରନ୍ ଆପଣ, ବନେଇ ନାଇଁ ହୁଏ। ଶେଷ୍କେ ଚକେଲ୍ ବନେଇ କରି ଖାଇବାକେ ପଡ଼ବା, ଆଉ କାଁ କରବେ? ଶୀତ୍ ଦିନେ ଇଟାକେ ଆପଣ ରାତି ଯାକ ବତରେଇ କରି ବାହାରେ ରଖିଥିବେ ଆଉ କରବେ ବେଲେ ଭଲ୍ ହେସି। ଆଉ ଖରା ଦିନେ ଇଟାକେ 2-3 ଘଣ୍ଟା ବତରେଇ ଦେଲେ ଇଟା ଫୁଲିଯିବା। ଖରା ଦିନେ ବତରେଇ କରି, ଏଛିନି ତ ଖରା ଦିନ ଚାଲୁଛେ, ଖରା ଦିନେ ଯଦି ଆପଣ ବନଉଛନ୍, ଇଟାକେ ବତରେଇ କରି ବାହାରେ ନାଇଁ ରଖବେ, ମାନେ ରାତି ଯାକ ନାଇଁ ବତରାବେ, 2-3 ଘଣ୍ଟା ଥି ଇଟା ହେଇଯିବା। ଏଛିନି ଦେଖୁନ୍, ମୁଇଁ ଏଥିରେ ନଉଛେଁ ଚିନି। ଯେତ୍କି ମୁଇଁ ମୁଗ୍ ଦାଇଲ୍ ନେଲି, ଇ ଗିନାଥି ମୁଇଁ ଦୁଇ ଗିନା ମୁଗ୍ ଦାଇଲ୍ ନେଇଛେଁ, ବେଲେ ମୁଇଁ ଇ ଗିନାଥି ଚାର୍ ଗିନା ଚିନି ନେମି। ଚାର୍ ଗିନା ଚିନିର ଉପରେ ମୁଇଁ ସେହି ଗିନାଥି ଆଠ୍ ଗିନା ପାଏନ୍ ନେମି। ଚିନି ଆଉର୍ ପାଏନ୍କେ ଦୁଇଟାକେ ମିଶେଇ କରି ଆମେ ଗ୍ୟାସ୍ ଉପରେ ବସେଇ ଦେମା। ଆର୍ ଚାମଚଟେ ଧରିକରି ଇଟାକେ ଘାଣ୍ଟୁଥିମା, ନାଇଁ ତ ଚିନି ତଲି ଲଟକି ଯିବା, ପୁଡ଼ି ଯିବା ଆଉର୍ ପୁଢ଼ା ବାସ୍ନା ଆସିଯିବା ପାଏନ୍ ଥି। ତ ଚିନିଟା ପାଏନ୍ ସଙ୍ଗେ ମିଶଲା ବେଲ୍ ତକ୍ ଆମେ ଇଟାକେ ଘାଣ୍ଟମା, ତାର୍ ଉତରୁ ଆମେ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ଫୁଟବା, ଟିକେ ବେଲ୍ ଫୁଟବା ବେଲେ ଯାଇକରି ଇଟା ଭଲ୍ ଲାଗ୍ବା। ଆଉ ଇଥିରେ ମୁଇଁ ଟିକେ ବାଗିର୍ ନୁନ୍ ଦେଇଛେଁ। ଚିନି ବହୁତ ମିଠା ହେଇଯାଏସି, ତ ନୁନ୍ ଟିକେ ଦେଲେ ସେଟା ଟେଷ୍ଟଟା ବାଲାନ୍ସ କରସି। ଟିକେ ବାଗିର୍ ନୁନ୍ ଦେମା, ବହୁତ ବେଶୀ ନୁନ୍ ନାଇଁ ଦଉଁ। ଆଉ ଇଟାକେ ଗ୍ୟାସ୍ ଉପରେ ବସେଇ ଦେମା। ଆଉ ତାରପରେ ଆମେ ଫେଣ୍ଟି ବସ୍ମା। ମୁଗ୍ ଦାଇଲ୍କେ ଫେଣ୍ଟବାର୍ ଲାଗି ଟିକେ ସମିଆ ଲାଗ୍ସି, 20-25 ମିନିଟ୍ ତକ୍ ଫେଣ୍ଟବାକେ ପଡ଼ବା, ହାତେ ଯଦି ଫେଣ୍ଟୁଛନ୍। ଇଥିରେ ଟିକେ ମୁଇଁ ଇଲାଚି ପକେଇ ଦଉଛେଁ। ଇଲାଚିକେ ଚୁପା ଛଡ଼େଇକରି ପକେଇଦେଲେ ଇଥିରେ ଇଲାଚିର ବାସ୍ନା ଟିକେ ଦେବା। ହଁ, ମୁଗ୍ ଦାଇଲ୍ର କଥା କହୁଥିଲି। ମୁଗ୍ ଦାଇଲ୍କେ ଟିକେ 20-25 ମିନିଟ୍ ହାତେ ଫେଣ୍ଟବାକେ ପଡ଼୍ସି, ତେନୁ ଯାଇକରି ତାର୍ ଫେନ୍ ଉଠବା, ତାରପରେ ଯାଇକରି ଆପଣଙ୍କର ବରା ଭଲ୍ ହେବା, ଆଉ ସେଥିରେ ରସ୍ ଥି ପକାବେ ବେଲେ ସେଟା ରସ୍ ପିଇବା। ମୁଇଁ ସୋଢ଼ା କି ଇନୋ ଇଥିରେ କିଛି ୟୁଜ୍ ନାଇଁ କରି, ମୁଇଁ ହାତେ ବି ନାଇଁ ଫେଣ୍ଟି, ମୁଇଁ ମୋର୍ ଇଥିରେ ହ୍ୟାଣ୍ଡ ଗ୍ରାଇଣ୍ଡରରେ ମୁଇଁ ଫେଣ୍ଟମି। ଯଦି ଆପଣଙ୍କର ପାଖେ ହ୍ୟାଣ୍ଡ ଗ୍ରାଇଣ୍ଡର ନାଇଁନ, ବେଲେ ଆପଣ ସେଟାକେ ହାତେ ଫେଣ୍ଟବାକେ ପଡ଼ବା, ନାଇଁ ତ ଏଟା ଭଲ୍ କରି ନାଇଁ ହୁଏ। ଆଏଜକାଲି ଆମର୍ନ କେତେଟି ସୁବିଧା ଜିନିଷ୍ ହେଇଗଲାନ। ବାଟବାରଟା ବି ଆଘ ସିଲ୍ ସିଲପାଥି ବାଟୁଥିଲେ, ଆଏଜକାଲି ଆମେ ମିକ୍ସିଥି ବାଟୁଛୁଁ। ଆର୍ ଫେଣ୍ଟବାରଟା ବି ହାତେ ଫେଣ୍ଟୁଥିଲେ, ଆଏଜକାଲି ଆମେ ହ୍ୟାଣ୍ଡ ଗ୍ରାଇଣ୍ଡରଥି ଫେଣ୍ଟୁଛୁଁ। ଯେତ୍କିରି ସୁବିଧା ଆମର୍ ନ ହଉଛେ, ଆମେ ସେତ୍କି ଅଲସୁଆ ଅଲସୁଆ ହେଇଯାଉଛୁଁ। ହେନ୍ତା ବଲସିଁ ନ ମୁଇଁ, ଆପଣ କେନ୍ତା ବଲସନ୍ ଯେ? ହେନ୍ତା ନୁହେଁସେ, ମୁଇଁ ସୋଚ୍ କହିଦେଲି। ଆଜକାଲି ସମସ୍ତଙ୍କର୍ ନ ସମୟର ବହୁତ ଅଭାବ। ସମୟ ନାଇଁ ହେବାର୍କେ, କାଁ କରିକି ଚାକିରି କରୁଛନ୍, ପଢୁଛନ୍, ଆଜକାଲି ସମସ୍ତେ ବାହାରକେ ଯାଉଛନ୍ ଚାକିରି କରି, ଘରେ ବି ନାଇଁ ରହେବାର୍। ଆଘୁ ମା ମାନେ ଘରେ ରହୁଥିଲେ ତ ବହୁତ ଜିନିଷ୍ ବନଉଥିଲେ। ତ ସେଥିର୍ଲାଗି ମୁଇଁ ଏଟା କହିଦେଲି। ମୋର୍ କଥାକେ ଟିକେ ମନେ ନାଇଁ ଧରବେ, ଆରୁ ରସବରାର ରେସିପିକେ ଦେଖବେ ଆଉ ରସବରା ବନେଇକରି ଖାଏବେ। ତ ଇଟା ଫେଣ୍ଟି ହେଇଗଲାନ, ଆଉ ଫେଣ୍ଟବାର୍ ଲାଗି ଗ୍ରାଇଣ୍ଡର୍ ଥି ବହୁତ ହି କମ୍ ସମୟ ଲାଗଲା ମତେ, 5ରୁ 7 ମିନିଟ୍ ଲାଗଲା, ବହୁତ ଜଲ୍ଦି ଫେନ୍ ହେଇଗଲା ଏଥି। ଇଥି ଯଦି ଆପଣ ଟିକେ ବିରି ପକଉଛନ୍ ବେଲେ ଇତରା ଜଲ୍ଦି ଫେନ୍ ହେବା, ନାଇଁ ତ ଟିକେ ଭଲ୍ କରି ଫେନ୍ ନାଇଁ ହୁଏ। ଆଉ ଏଥିରେ ମୁଇଁ ଇନୋ କି ସୋଢ଼ା କିଛି ନାଇଁ ଦେଇ। ଆପଣ ଯଦି ଇନୋ କି ସୋଢ଼ା ଦେବାର୍ ଲାଗି ଚାହୁଁଛନ୍ ବେଲେ ସେଟା ବି ହେସି, ଲେକିନ୍ ବହୁତ ନରମ୍ ହେଇକିରି ସେଟା ଭାଙ୍ଗି ଭାଙ୍ଗି ଯାଏସି। ତେଲ୍ ବି ବହୁତ ପିଇଦେସି, ତ ସେଥିର୍ଲାଗି ମୁଇଁ ଏଥିରେ ଇନୋ କି ସୋଢ଼ା କିଛି ନାଇଁ ଦେଇ। ଇଟା ଫେଣ୍ଟି ହେଇ ସାରିଗଲାନ। ଏଛିନିକା ମୁଇଁ ତେଲ୍ କଢ଼େଇ ବସେଇଛେଁ। ଆଉ ତେଲ୍‌ର ଯେନ୍ କଢ଼େଇତି ବସେଇଛେଁ, ସେଟା ବହୁତ ବେଶୀ ଗରମ ନାଇଁ ହେଇଥିବାର୍ କଥା, ମିଡ଼ିୟମ୍ ଗରମ ହେଇଥିବା, ଯେନ୍ତା କି ଆପଣ ବରା ପକାଲେ ସେଟା ଉପରେ ଉପରେ ଉପଲୁଥିବା। ଏଦେ ଦେଖୁନ୍, ମୋର୍ ତେଲ୍ କଢ଼େଇ ବସିଛେ। ଏଥିରେ ମୁଇଁ ଏଛେନକା ଆପଣଙ୍କୁ ଛାନିକରି ଦେଖଉଛେଁ, କେନ୍ତା କରି ଆମେ କେତେ ତେଲ୍ ଗରମ ଥିବା। ବହୁତ ବେଶୀ ତେଲ୍ ଗରମ ହେଇକରି ଆପଣ ଯଦି ଛାନିଦେବେ ବେଲେ ଭିତରଟା କଞ୍ଚା ରହିଯିବା ଆଉ ଉପରଟା ଲାଲ୍ ଲାଲ୍ ହେଇଯିବା ଆଉ ଭଲ୍ ନାଇଁ ହୁଏ ରସବରା। ଚିନି ଆଉର୍ ପାଏନ୍ ଯେନ୍ ଆମେ ବସେଇଥିଲା, ସେଟା ବି ଫୁଟିକିରି ରେଡ଼ି ହେଇଗଲାନ। ଇଟା ମୁଇଁ ଗିନାଥି ପାଏନ୍ ଟିକେ ନଉଛେଁ, ଇଥି ଟିକେ ପାଏନ୍ ହାତ୍ ହେମି ଆଉର୍ ବରାମାନକୁ ତେଲ୍ ଥି ପକାମି। ଇଟା ଫେନ୍ ହେଇଗଲାନ ବୋଲି କେନ୍ତା ଜାନବେ? ଦେଖୁନ୍, ଇଥିରେ ମୁଙ୍ଗ୍‌ର ରଙ୍ଗ କେନ୍ତା ବଦଲିଗଲା, ଧୁବ୍ ଦିଶିଗଲା। ଇଟା ଫେନ୍ ହେଇଗଲେ ଇଟା ପୁରା ହ୍ୱାଇଟ୍ ଦିଶବା, ଧୁବ୍ ଦିଶବା ଆଉର୍ ଏକଦମ୍ ହାଲକା ହେଇଯିବା, ଉପଲିବା ପୁରା। ଆପଣ ତେଲ୍ ଥି ପକାବେ ବେଲେ ମୁଇଁ ଦେଖଉଛେଁ, ଆଉ ତାର୍ ନିଜେ ନିଜେ କିନ୍ଦ୍ରି କରି ରାଉଣ୍ଡ ସେପ୍ ବି ନେଇଯିବା। ଇଟାକେ ଆମେ ବହୁତ କଡ଼ା କରିକିରି ନାଇଁ ଛାନୁ, ଟିକେ କମ୍ ଲାଲ୍ କର୍ମା ଇଟାକେ ଆଉ ଛାନ୍ମା କରିକିରି ଆମେ। ଗରମ ଚିନି ଶିରା ବି ଗରମ ଥିବା, ଆଉ ଇଏ ବି ଯେନ୍ ବରା ଯେନ୍ ଛାନୁଛୁଁ, ସେଟା ବି ଆମେ ସାଙ୍ଗେ ସାଙ୍ଗ ସେ ଚିନି ଶିରା ଥି ପକାମା। ଛାନିକିରି ଆମେ ରଖୁ ନାଇଁ। ତେଲ୍ ଟିକେ ଟିକେ ତାର୍ ଉପରେ ଉପରେ ଏନ୍ତା କରି ପକେଇଦେମା ବେଲେ ଇଟା ଗୋଲ୍ ଗୋଲ୍ ହେଇକରି ସେପ୍ ନିଜେ ନିଜେ ନେଇଯାଏସି। ଇଥିରେ ଆପଣଙ୍କର୍ ସେପ୍ ଦେବାକେ କିଛି ଦରକାର ବି ନାଇଁ ପଡ଼େ। ଆଉ ପାଏନ୍ ଦେଖୁନ୍, ମୋର୍ ଗରମ ଅଛେ, ପାଏନ୍ ବି ହେଇଗଲାନ, ଇଲାଚିର ବାସ୍ନା ବି ବହୁତ ବଢ଼ିଆ ଆସୁଛେ ପାଏନ୍ ଥୁ। ଏଇଟା ବି ବରା ବି ହେଇଗଲାନ। ବରାକେ ବାହାର କରିକିରି ଆମେ ସିଧା ପାଏନ୍ ଭିତରେ ଛାଡ଼ମା। ମତେ ବହୁତ ଜନ୍ ପଚରାସନ୍ କି ତୁମର୍ ରସବରା ଭାଙ୍ଗବାର୍ ନାଇଁ କେନ୍ତା କରି, ଆମର୍ଟା ବନାସୁଁ ଘରେ ଯେ ଭାଙ୍ଗି ଯାଏସି। ତ ପହେଲା କଥା, ଆପଣ ସୋଢ଼ା ନାଇଁ ଦେବେ। ସୋଢ଼ା ଦେବେ ବେଲେ ବହୁତ ନରମ ହେଇକରି ଭାଙ୍ଗିଯିବା, ବିଲିଗଲା ବାଗିର୍ ହେଇଯାଏସି। ଆଉ ଯେନ୍ଟା ବି ଆପଣ ଥରେ ଲଗେଇଛନ୍, ଯେନ୍ତା କି ମୁଇଁ ଏଛିନିକା ଏଥିରେ ଥରେ ପକାଲି, ଆଉ ଟିକେ ଚାମଚ ଥି ମୁଇଁ ତାକେ ଦବେଇ ଦଉଛେଁ ତଲକେ ପାଏନ୍ ଭିତରେ। ମୁଇଁ ନେକ୍ସଟ ଯେତେବେଲେ ପକାମି ତେଲ୍ ଥି ମୋର୍ ବରା, ସେ ବରା ଘନାକ ହଉ ହଉ ଆଉ ପାଏନ୍ ଥି ଯେନ୍ ପଡ଼ିଛେ ବରା, ସେଟା ରେଡ଼ି ହେଇଯିବା। ତ ସେ ପାଏନ୍ ଥି ପଡ଼ଲା ଯେନ୍ ବରାଟା ରେଡ଼ି ହେଇଯିବା, ସେଟାକେ ମୁଇଁ ବାହାର କରିକିରି ଗୁଟେ ଅଲଗା ଜାଗାଟାକେ ରଖିଦେମି, ଖୁରିଟାକେ କି କେନ୍ସି ବି ଡେକ୍ଚିଟାକେ ମୁଇଁ ସେଟାକେ ଅଲଗା ରଖିଦେମି। ଫେର୍ ଯେନ୍ଟା ମୁଇଁ ଏଛିନି ଛାନୁଛେଁ, ସେଟାକେ ଆଉ ଥରେ ପକାମି ଚିନି ଥି। ତ ସେନ୍ତା ଯେନ୍ ପହେଲା ପାଏନ୍ ଥି ପଡ଼ିଥିବା, ସେମାନଙ୍କୁ ବାହାର କରତେ ଯିବେ, ଆର୍ ଯେନ୍ଟା ଫେର୍ ଛାନିକିରି ପାଏନ୍ ଥି ପକଉଛନ୍, ସେଟା ଫେର୍ ପାଏନ୍ ଥି ପଡ଼ିକିରି ତାର୍ ରସ୍ ପିଇବା। ବେଲେ ଯାଇକିରି ବରାମାନେ ଖରାପ୍ ନାଇଁ ହୁଅନ୍, ଭାଙ୍ଗନ୍ ନାଇଁ କି କୁରକୁଟି ନାଇଁ ହୁଅନ୍। ନା ତ ବହୁତ ଜନକର୍ କମ୍ପ୍ଲେନ୍ ରହିସି କି ବରା ଆମର୍ ଭାଙ୍ଗି ଯାଉଛେ, ଭଲ୍ ନାଇଁ ହେବାର୍କେ। ଆର୍ ବହୁତ ବଡ଼୍ ବଡ଼୍ ବରା ବି ମୁଇଁ ନାଇଁ ବନେଇ, ଆଉ ବହୁତ ଛୋଟ୍ ଛୋଟ୍ ବରା ବି ନାଇଁ ବନେଇ, ଯେନ୍ତା କି ଦୁଇ ଚାର୍ଟା ଖାଇଲେ ବହୁତ ବଢ଼ିଆ ଲାଗ୍ବା ସେନ୍ତା। ନନ୍ଦିନୀସ୍ କିଚେନ୍‌ର ନାଁ ଥି ମୋର୍ ଗୁଟେ ହିନ୍ଦୀ ଚ୍ୟାନେଲ୍ ଅଛେ, ସେଥିରେ ବି ମୁଇଁ ବହୁତଟେ ରେସିପି ଅପଲୋଡ଼ କରିଛେଁ। ଆର୍ ସବୁଦିନେ ଅପଲୋଡ଼ କରୁଥିସି ଗୁଟେ ରେସିପି। ଆପଣମାନେ ଯାଇକରି ଦେଖୁନ୍, ସବସ୍କ୍ରାଇବ୍ କରୁନ୍, ଭଲ୍ ଲାଗ୍ବା ବେଲେ ମତେ ଖୁସି ଲାଗ୍ବା। ଆଉ ମୋର୍ ଫେସବୁକ୍ ପେଜ୍ କୁକ୍ ୱିଥ୍ ମିରେ ମୁଇଁ ସବୁଦିନ କିଛି ନା କିଛି ପୋଷ୍ଟ ଦଉଥିସି ନ୍ୟୁଟ୍ରିସନାଲ୍ ଭ୍ୟାଲ୍ୟୁ ଉପରେ। ଆମେ ଯେନ୍ଟା ଖାଇବାର୍ ପିଇବାର୍ ଯେନ୍ ଖାଉଛୁଁ, ମୁଙ୍ଗଫଲି, କାଜୁ, ବାଦାମ, ପିସ୍ତା, ଇ ସବୁଥିରେ ନ୍ୟୁଟ୍ରିସନାଲ୍ ଭ୍ୟାଲ୍ୟୁ କାଣା ଅଛେ, କେନ୍ ପରିବାରେ କାଣା ଆମକୁ ମିଲସି ପ୍ରୋଟିନ୍, ଭିଟାମିନ୍, ସେ ସବୁ ଜିନିଷର୍ ଉପରେ ମୁଇଁ କିଛି ନା କିଛି ପୋଷ୍ଟ ପକଉଥିସି। ଆପଣମାନେ ଯାଇକରି ମୋର୍ ପେଜ୍‌କେ ଲାଇକ୍ କରୁନ୍, ଫଲୋ କରୁନ୍ ମତେ, ସେନୁ ବି ଆପଣମାନଙ୍କୁ ବହୁତ କିଛି ଜିନିଷ ଦେଖବାର୍ ଲାଗି ଆଉ ଜାନବାର୍ ଲାଗି ମିଲବା। ରସବରା ଆମର୍ ତିଆରି ହେଇଗଲାନ। ମୁଇଁ ବାଢ଼ିକିରି ଦେଖଉଛେଁ ଆପଣଙ୍କୁ କେନ୍ତା ବଢ଼ିଆ ରସ୍ ପିଇଛେ ଆଉର୍ ରସଗୁଲ୍ଲା ବାଗିର୍ ଇଥିରୁ ଥିପ୍ ଥିପ୍ କରି ରସ୍ ଥିପି ଯାଉଛେ। ଦେଖିକରି ମୁହଁଥୁ ଲାଲ୍ ନାଇଁ ବାହାରି ପଡ଼ବା ବେଲେ ମତେ କହେବେ। ଦେଖୁନ୍, କେନ୍ତା ମୁଇଁ ଟିକେ ଯାକ ଚିପି ଦେମି ବେଲେ ପୁରା ରସ୍ ବାହାରି ପଡ଼ବା, ମାନେ ଇଟା ପୁରା ଭଲ୍ କରି ରସ୍ ପିଇଛେ। ତ ଆପଣମାନଙ୍କୁ କେନ୍ତା ଲାଗଲା, ନିଶ୍ଚୟ ବତାବେ କମେଣ୍ଟ ଥି, ଆର୍ ଘରେ ବନାବାର୍ ଲାଗି ଚେଷ୍ଟା କରବେ। ବନେଇକରି ଆପଣଙ୍କର ରସବରା କେନ୍ତା ହେଲା ଯେ କମେଣ୍ଟ ଥି ଲେଖିକରି ଆମକୁ ବତାବେ। ଯଦି ଭଲ୍ ହେବା ବେଲେ ବହୁତ ବଢ଼ିଆ କଥା, ଯଦି ନାଇଁ ହେବା ବେଲେ ଆଉ ଥରେ ଚେଷ୍ଟା କରବେ। ଫେର୍ କିଛି ମୁଇଁ ନୂଆ ନେଇକରି ଆପଣମାନଙ୍କର ଲାଗି ଆସ୍ମି। ରହିଲି, ଜୁହାର।